ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା ଜଗବନ୍ଧୁ ମହାକୁର। ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ ହେ, ମାନେ ୱେଲକମ୍ ହେ। ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍, ମତେ ସପୋର୍ଟ କରୁନ୍। I am Umakanta Barik, big fan, tattoo ବାଲା। ତ ଚାଲ ଯିମା ଆଜକା ଲକ୍ଷ୍ମା ରେଲୱେ ଷ୍ଟେସନ୍ ଦେଖମା, ଆମର୍ ଲକ୍ଷ୍ମା ରେଲୱେ ଷ୍ଟେସନ୍। ତ ଆଗକେ ଅଛେ ଲକ୍ଷ୍ମା ରେଲୱେ ଷ୍ଟେସନ୍। ଚାଲ ଦେଖାମି ଆପଣମାନକେ ଇଟା। ମୁଇଁ ଯାଉଛେଁ ଦେଖ ସାଇକେଲରେ, ଇଟା ମୋର୍ ସାଇକେଲ। ତ ଚାଲ ଯିମା, ଆଜ୍ ଦେଖାମି ତମକୁ ଲକ୍ଷ୍ମା ରେଲୱେ ଷ୍ଟେସନ୍ କେନ୍ତା ଅଛେ ଯେ, ଆମର୍ ବାଏର୍ ଆଡ଼େ ଅଛେ, ଯେନ୍ଟା କି 1 କିଲୋମିଟର ଦୂରେ। ଦେଖ, ଇଟା ଚଢ଼ାନ୍ ଚଢ଼ୁଛେଁ। ତ ଗାଇସ୍, ତ ଇଟା ଦେଖ, ଇନେ ରହେସନ୍ ମାନେ ରେଲୱେର ସବୁ ମୁନୁଷ୍ ମାନେ ନା, ମୁନୁଷ୍ ମାନେ ଇନେ ସବୁ ରହେସନ୍ ରେଲୱେର, ଯେନ୍ଟା କି ଇଟା ଅଛନ୍ ଇନେ ଗେଟ୍ ବାଲା ରହେସନ୍ ଆମର୍ ଲକ୍ଷ୍ମା। ସେନେ ଗେଟ୍ ପଡ଼୍ସି ସେ ମୁଡ଼େ, ସେ ଦୁଆଉଛନ୍। ଏନ୍ତା ଦେଖ, ମାଲଗାଡ଼ି ଅଛେ, ଇଟା ଏନ୍ତା ଅଛେ ଦେଖ, ଦେଖିନୁ ଇଆଡ଼େ ଏନ୍ତା ଅଛେ। ଲକ୍ଷ୍ମା ରେଲୱେ ଷ୍ଟେସନଟା ଆପଣମାନକେ ଦେଖାମି ଚାଲୁନ୍, କେନ୍ତା ଅଛେ ଆପଣମାନେ କମେଣ୍ଟ କରବେ ଆଉ କହେବେ। ଆରେ ମା। ତ ଆଜ୍ଞା ମାନେ, ଇନୁ ଇଆଡ଼େ ଏନ୍ତା ଦିଶୁଛେ, ଇଆଡ଼ୁ ଏନ୍ତା ହେବା, ଏନ୍ତା ଦିଶୁଛେ, ଦେଖିନୁ। ତ ମୋର୍ ଭାଇ ମାନେ, ଇଟା ଆମର୍ ଗେଟ୍ ବାଲେ, ରେଲୱେ ଷ୍ଟେସନ ବାଲେ ଇନେ ରହୁଛନ୍। ତ ଇଟା ଆମର୍ ଷ୍ଟେସନ ଯିବାର ଆଗରୁ ଦେଖ, ଇଟା ମୋର୍ ସାଇକେଲ ମୁଇଁ ଧରିଛେଁ। ତ ଇଟା ଚାଲ ଇନେ ଦେଖ ପାର୍କିଂ ହେ, ମାନେ ଇନେ ଗାଡ଼ି ରଖସନ୍, ଇଟା ମୋର୍ ସାଇକେଲ ରଖିଦେଇଛେଁ। ଦେଖ, ସେ ମାଲଗାଡ଼ିଟେ ଯାଉଛେ। ଦେଖ, ମୁଇଁ ଇନେ ଏବେ ବର୍ତ୍ତମାନ ଚଢ଼ବାର୍ କେ ଯାଉଛେଁ। ତ ବନ୍ଧୁ ମାନେ, ଚାଲ ଦେଖମା ଆମର୍ ଲକ୍ଷ୍ମା ରେଲୱେ ଷ୍ଟେସନ କେନ୍ତା ଅଛେ। ଷ୍ଟେସନ ମାନେ ସବୁ ଦେଖିଥିବ, ବାକି କେନ୍ ଷ୍ଟେସନ କେନ୍ତା ଅଛେ ଟିକେ ଜାନି ପାରବାର୍ କଥା, କେନ୍ଟା ଛୋଟ୍, କେନ୍ଟା ବଡ଼୍, କେନେ କେତେଟା ଲାଇନ୍ ଅଛେ, କାଣା ଜାନବାର୍ କଥା। ତ ଆମର୍ ଲକ୍ଷ୍ମା ରେଲୱେ ଷ୍ଟେସନରେ କେନ୍ତା ଅଛେ କାଣା ଦେଖିନିଅ, ନାହେଲେ ତମେ କହେବ ଫେର୍ ଆମେ ଷ୍ଟେସନ ନାଇଁ ଦେଖି କେଁ ଯେ ଦେଖଉଛୁ କହେବ। ତ ଷ୍ଟେସନ ଦେଖିଛ, ଲେକିନ୍ କେନ୍ ଷ୍ଟେସନ କେନ୍ତା ଅଛେ ଥୁଡ଼େ ଜାନିଛ କେଁ? ତ ଲକ୍ଷ୍ମା ଷ୍ଟେସନ ଏନ୍ତା ଅଛେ, ଯେନ୍ଟା କି ହେଇ ହେନ୍ତା ସବୁ ଥିସି, ବାକି କେତେଟା ଲାଇନ୍ ଦେଖ, ଏଇଟା କେତେଟା ମାଲଗାଡ଼ି ମାନେ ଅଛେ, ଇନେ କୋଇଲା ଆଏସି, କୋଇଲା ଅନଲୋଡ ହେସି, ବହୁତ ଲୋକ୍ ତାର୍ ମାନେ ଇନେ ଟିକେ ଟିକେ ନଉଥିଲେ ଆଗଲି, ଏଖନି ଟିକେ ଷ୍ଟ୍ରାଇକ୍ ହେଇଯାଇଛେ, ଛେକା ଛୁକି ହେଇଛେ, ନେଇ ନି ହେବାର୍, ତାନେ ଗୁଦାମ ଏ ବୋଲି ଭାବି ନେଇଯାଅ। ଇନେ ପୁରା କୋଇଲା ଗୁଦାମ ଅଛେ ପୁରା ଆମର୍ ଇନେ। ଦେଖ, ସାଇଡ୍ ଆଡ଼େ କୋଇଲା ଅଛେ, ଦେଖେଇଦେମି। ଇଟା ଆମର୍ ଲକ୍ଷ୍ମା ରେଲୱେ ଷ୍ଟେସନ। ତାର୍ ମାନେ ମୁଇଁ ପୁରା ସବୁ ଆଡ଼ୁ ତ ଦେଖେଇ ନାଇଁ ପାରେ, ଉତରି କରି ଏକଲା ଆଇଛେଁ, ଟିକେ ଯେତ୍କି ହଉଛେ ସୁଟିଂ କରି ଦଉଛେଁ ଉପରୁ ଉପରୁ। ଅଲଗା ଦିନେ ଗୁଟେ ମୁଇଁ ତମକେ ମାନକେ ଦେଖାମି ପୁରା ତଲୁ ଯାଇକରି ସବୁ ଆଡ଼ର ପୁରା ଭିଡ଼ିଓ କରି କରି ଲକ୍ଷ୍ମା ରେଲୱେ ଷ୍ଟେସନ ଦେଖାମି। ସବୁ ଆଡ଼ର ଯିମି, ଭଲ୍ ଭଲ୍ ଭିଡ଼ିଓ ମାନେ ଦେଖାମି, ଟିକେ ଭ୍ୟୁଜ୍ ଯିବା, ଆଗକେ ସପୋର୍ଟ କରବ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ବୋଲେ ମତେ ଭଲ୍ ଲାଗ୍ବା, ଜୋସ୍ ବଢ଼ବା ଭିଡ଼ିଓ ବନାବାର୍ ଲାଗି। ତ ଏଇଟା ମୁଇଁ ଉପରୁ ଖାଲି ଭିଡ଼ିଓ ବନାସି, ସ୍ପିଡ୍ କରିଦିଏଁ ଟିକେ ଭିଡ଼ିଓ କମ୍ ହେବା ବୋଲି, 4-5 ମିନିଟ୍ ହେଲେ ଭଲ୍ ଲାଗ୍ସି। ଏଇଟା ଲକ୍ଷ୍ମା ଲେଖା ହେଇଛେ ଦେଖ, ଓଡ଼ିଆ, ହିନ୍ଦୀ, ଇଂଲିଶରେ। ମାନେ ଚଢ଼ବ ଉତରବ ଆରାମସେ ତଲକେ ଯିବ। ଷ୍ଟେସନ ଏଇଟା ଏତେଟା ଲାଇନ୍ ଅଛେ, ଦେଖିନିଅ, ପୁରା ମସ୍ତ ଅଛେ। ଖାଲି ଟିକେ ତରା ତରା କୋଇଲା ପଡ଼ିଛେ, ଟିକେ କେଚରା ହେଇଛେ, ଏଖନି ବାଉଣ୍ଡ୍ରି ଦିଆ ହଉଛେ ତରା ଆଡ଼ୁ। ଆଉ ଏଇଟା ଚାଲ, ସାଉଣ୍ଡ ବି ମୋର୍ ଟିକେ କମ୍ ହେଇଯାଉଛେ, ତାର ସେ ଭଏସ ରେକର୍ଡିଂ ବାଲା ଗୁଟେ ଘିନଲେ ଯାଇକି। ଆଉ ମୋର୍ ସାଙ୍ଗ ଗୁଟେ ନୁ ଅଛେ ଯେ ନାଇଁ ଆନିନ। ତ ମୁଇଁ ଏନ୍ତା ଭଏସ ରେକର୍ଡିଂ ଦଉଛେଁ। ଏଇଟା ଆମର୍ ଷ୍ଟେସନ ଏନ୍ତା ଅଛେ, ଦେଖିନୁ। ଆପଣମାନଙ୍କର ଷ୍ଟେସନ କେନ୍ତା ଅଛେ କମେଣ୍ଟ କରବେ। ତ ଆମର୍ ପାଖେ ଅଛେ, 1 କିଲୋମିଟର ଦୂରେ, ବାଏର୍ ଆଡ଼େ ଅଛେ ଆମର୍, ଭାବି ନେଇଯ। ହେଟା କୋଇଲା ଗୁଦାମ ଦେଖ, ତରା ଆଡ଼େ କୋଇଲା ଆମର୍ ଲୋଡ ହେସି। ହେତିର୍ ଲାଗି ହେଟା ସିଆଡ଼ୁ ଛେକା ହେଇଛେ ଟିନ୍ ଚାଦରା, ଏଇ ଡସ୍ ନି ହୁଏ ବୋଲିକରି। ପୁରା ଡସ୍ ଏରିଆ ହେଇଯାଇଥିଲା, ଖରା ମାସେ ପୁରା ପାଗଲ ହେଇଯିବ, ଛେକା ହେଇଛେ ଏଖନି ଟିକେ। ଇନେ କୋଇଲା ଅନଲୋଡ, ମାନେ ଟ୍ରକରେ ଅନଲୋଡ ହେସି, ମାଲଗାଡ଼ିରେ ଯାଏସି। ତାର୍ ମାନେ ଦେଖ, ଏଇଟା ଏନ୍ତା ଅଛେ, ଭିଉ କେନ୍ତା ଅଛେ ଦେଖ, ପୁରା ମସ୍ତ ଦିଖୁଛେ ଭିଉ, ମାନେ କେନ୍ତା ଗଛ୍ ପତର୍ ଅଛେ, ପୁରା ମସ୍ତ ଦିଖୁଛେ। ଷ୍ଟେସନଟା ଭଲ୍ ଅଛେ, ଲକ୍ଷ୍ମା ରେଲୱେ ଷ୍ଟେସନ ପାଖେ ସାଇଡ୍ ଆଡ଼େ ଆଦିତ୍ୟ ବିର୍ଲା ଅଛେ, ଆଗକେ ଯିବ JSW ଅଛେ, ହେଦି ବେଦାନ୍ତ ଅଛେ ଆଗକେ, ପାଖେ ପାଖେ ସବୁ ଫ୍ୟାକ୍ଟ୍ରି ମାନେ ଅଛେ, ଆର୍ଏନ୍ ଫ୍ୟାକ୍ଟ୍ରି ଅଛେ, ସବୁ ଅଛେ। ଦେଖ, ଟ୍ରେନଟେ ପଲେଇ ଆଇଲା ଏଇଟା, ଯେନ୍ଟା କି ଟ୍ରେନ ଅଟକୁଛେ, ଟ୍ରେନ ଆସୁଛେ ଇଆଡ଼େ। ମୁଇଁ ରେକର୍ଡିଂ କରୁଛେଁ ଆମର୍ ଇ ଷ୍ଟେସନ ଦି ଆସିକରି, ମାନେ ଷ୍ଟେସନ ଦି ନାଇନ, ଆଗକେ ଅଛେଁ, ଫାଟକର ଆଗକେ ରେକର୍ଡିଂ କରୁଛେଁ। ଠିକ୍ ଟ୍ରେନ ଆସୁଛେ, ଇଦି ଟ୍ରେନ ହରନ୍ ବି ବାଜିଗଲା, ଟିକେ ଟିକେ ଶୁଭୁଥିବା ଟ୍ରେନ ହରନ୍, ମାନେ ଟ୍ରେନ ଅଟକିବା ଏଖନି। ତ କାଁ କର୍ମା କହେନେ, ଟ୍ରେନ ଭଏସ ଆଏସି, ଇଦି ଟିକେ ଟିକେ ରେକର୍ଡିଂ କରି ଆବାର୍ କେ ପଡ଼୍ସି, ଘରେ ବି କରି ନାଇଁ ହୁଏ। ଏତ୍କି ରେକର୍ଡିଂ ଦେ କହ ବେଲେ ଟିକେ ନୂଆ ନୂଆ ଅର୍ଡର ଅର୍ଡର ହେଇଯାଉଛେ। ତ ଭିଡ଼ିଓ ମାନେ ଲାଷ୍ଟ ତକ୍ ଦେଖୁନ୍, ମୁଇଁ ମ୍ୟୁଜିକ୍ ଫ୍ୟୁଜିକ୍ ନାଇଁ ଦେବାର୍, କପିରାଇଟ୍ ପଡ଼ବା। କେନ୍ ମ୍ୟୁଜିକ୍ ଦେବ, କେନ୍ତି କାଣା ହେବା, ନିଜର୍ ଭଏସ ଥିଲେ ଭଲ୍ ଏ। ତ ଏଇଟା ଭଏସ ଦେଇ ଦଉଛେଁ ସବୁ ଦେଖ। ଆଗକେ ଚାଲ ଦେଖି ଚାଲ, ମୋର୍ ସବୁ ବ୍ଲଗ୍ସ ଭିଡ଼ିଓ ମାନେ ଦେଖବ, ଟିକେ ଥତଲେଇ ଯାଉଛେଁ ସବୁ blogs video. I am Umakant Barik, big fan, tattoo ବାଲା, what is। ତ ଓକେ ଫାଇନ୍, thank you, ନମସ୍କାର, ମୁଇଁ ରହେଲି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍। ଓକେ ଫାଇନ୍, thank you, ନମସ୍କାର। ଜୟ ମା ସମଲେଇ, ଜୟ କୋଶଲ। ହାୟ ରେ ଉମା।